ଜୟ ମା ସମଲେଇ। ମୁଇଁ ସମୀର ପ୍ରଧାନ, ପଶ୍ଚିମ ଓଡ଼ିଶା ବାସିନ୍ଦା, କୋଶଲ ମାଟିର୍ ଛୁଆ, ମା ସମଲେଇର୍ ଛୁଆ। ଆଜ୍ଞା, ଇ ଭିଡିଓଟା ବନାବାର ମୁଖ୍ୟ କାରଣ ଇଟା ହେଲା କି ଆମର୍ ପୂର୍ବ ଓଡ଼ିଶା, ପୂର୍ବାଞ୍ଚଲର କିଛି ବ୍ୟକ୍ତି ବିଶେଷ କହିଛନ୍ ଆଉ ସବୁବେଲେ କହି ବି ଆସୁଛନ୍ କି ଆମର୍ ସମ୍ବଲପୁରୀ ଭାଷା ପରେ ଅଶାଳୀନ ଭାଷା ଏ, ଭେସଡ଼ିଆ ଭାଷା ଏ, ଖରାପ ଭାଷା ଏ, ଜଙ୍ଗଲି ଭାଷା ଏ। ତ ସେ ଆଜ୍ଞାମାନକୁ କହିଦେବାର୍ ଲାଗି ଚାହେମି କି ସେମାନେ ବୋଧେ ନାଇଁ ଜାନି ସମ୍ବଲପୁରୀ ଭାଷାର ମହତ୍ୱଟା କେତେ, ତାର୍ ମଧୁରତା କେତେ ଅଛେ। ତ ଇ ବାବଦରେ ଆଜ୍ଞା ଆମର୍ ପଶ୍ଚିମ ଓଡ଼ିଶାର ଜଣେ ଗୁରୁଜନ ଭିଡିଓ ମାଧ୍ୟମରେ କହିସାରିଛନ୍। ତ ମୁଇଁ ଆଉ ଟିକେ ବିସ୍ତାରରେ କହିଦେବାର୍ ଲାଗି ଚାହେମି କି ଆମର୍ ଭାଷାର ମହତ୍ୱଟା କେତେ। ଆଜ୍ଞା, ଆପଣମାନେ ସମସ୍ତେ ଜାନିଛନ୍ ମା ଶବ୍ଦଟା କେତେ ମହାନ ଶବ୍ଦଟେ। ମା, ଯେନ୍ଟା କି ଆମେ ଯେତ୍କି ବଡ଼ ଲୋକ୍ ହେଇଗଲେ ବି ମା ସାମ୍ନାରେ ଆମେ ସବୁବେଲେ ଛୁଆ, ସେ ଆମର୍ ମା। ଆଜ୍ଞା, ଯେନ୍ ଇ ମା ଶବ୍ଦଟା ଅଛେ, ଆଲଫାବେଟ୍ ମ, ମ ଅକ୍ଷରର ବିନା ବ୍ୟବହାରରେ କେନ୍ସି ଭାଷାରେ ବି ସମ୍ଭବ ନୁହେଁ। ଆପଣ ଦେଖୁନ୍, ଆମର୍ ସମ୍ବଲପୁରୀ ଭାଷାରେ ଆମେ କାଣା କହୁଛୁଁ? ମା, ଯେନ୍ଟା କି ମ ଅକ୍ଷର ବ୍ୟବହାର ହେଇଛେ। ତାପରେ ଆପଣ ଦେଖୁନ୍ ହିନ୍ଦୀ ଭାଷା, ହିନ୍ଦୀ ଭାଷାରେ କାଣା କହୁଛନ୍? ମାତାଜୀ କି ମାତାଶ୍ରୀ, ସେନ ବି ଆଜ୍ଞା ମ ଅକ୍ଷର ବ୍ୟବହାର ହେଇଛେ। ତାପରେ ଇଂରାଜୀରେ କାଣା କହୁଛନ୍? ମଦର, ସେନ ବି ମ ଅକ୍ଷର ବ୍ୟବହାର ହେଇଛେ। ତାପରେ ଏବେ ଯେନ୍ ମଡର୍ନ ଲାଙ୍ଗୁଏଜ୍ ଚାଲିଛେ, ପିଲାମାନେ କହୁଛନ୍, ପିଲା ଛୁଆମାନେ କି ମମି, ମମ୍ ଯେନ୍ କହୁଛନ୍, ସେନ ବି ଆଜ୍ଞା ମ ଅକ୍ଷର ବ୍ୟବହାର ହେଇଛେ। ତାପରେ ଆପଣ ପଲେଇ ଯାଉନ୍ ସାଉଥ୍ ଇଣ୍ଡିଆ। ସାଉଥ୍ ଇଣ୍ଡିଆ, ତାମିଲନାଡୁ, ଆନ୍ଧ୍ରପ୍ରଦେଶ, ସେ ସାଇଡ୍ ମା'କେ କାଣା କହୁଛନ୍ ଏମାନେ? ଅମ୍ମା। ତ ସେନ ବି ଆଜ୍ଞା ମ ଅକ୍ଷର ବ୍ୟବହାର ହେଇଛେ। କିନ୍ତୁ ଯେନ୍ ଆମର୍ ପୂର୍ବ ଓଡ଼ିଶାର ଯେନ୍ କଟକୀ ଭାଷା ଅଛେ, ସେମାନେ ମା'କେ କାଣା କହୁଛନ୍? ବୋଉ। ତ ଆଜ୍ଞା, ଏଥି ମର ବ୍ୟବହାର କାହିଁ ହେଲା? ମ ଏତ୍କି ମହାନ ଅକ୍ଷରକେ ତୁମେ ବିଲୁପ୍ତ କରିଦଉଛ, ଛାଡ଼ି ଦଉଛ, ଆର୍ ତୁମର୍ ମା ଶବ୍ଦଟା କମ୍ପ୍ଲିଟ୍ ହେଇଯାଉଛେ। ଇଥି ଫେର୍ କହେବେ ଆମର୍ ସମ୍ବଲପୁରୀ ଭାଷା ଖରାପ ଏ, ତାକର୍ ଭାଷା ପରେ ଭଲ୍। ବହୁତ ବଢ଼ିଆ। ଆଉ ଗୁଟେ ଏକ୍ଜାମ୍ପଲ୍ ଆଜ୍ଞା, ଆପଣମାନେ ସମ୍ବଲପୁରୀ ଭାଷାରେ ଦୁଇଟା ଶବ୍ଦ ଜାଣିଥିବେ, ଉହୁଲୁଛେ ଆଉ ଉପଲିଛେ। ଉହୁଲୁଛେ, ଉପଲିଛେର ମିନିଂ ଆପଣମାନେ ସମସ୍ତେ ଜାନିଛନ୍। ଯେନ୍ଟା କି ଉପଲିଛେ କେନ୍ଟା କି କହୁଛୁ ଆମେ, ଯେନ୍ଟା କି କିଛି ହାଲକା ଜିନିଷଟେ ପେନ୍ରେ ଯେନ୍ଟା କି ବୁଡ଼ି ନାଇଁ ପାରେ, ସେଟା ଉପଲି ଯାଏସି। ପେନ୍ ଯଦି ସ୍ଥିର ଅବସ୍ଥାରେ ଅଛେ, ସେଟାକେ ଆମେ ଉପଲିଛେ କହେସୁଁ। ପେନ୍ ଯଦି ଗତିଶୀଳ ଅବସ୍ଥାରେ ଅଛେ, ଯାଉଛେ, କେନ୍ସି ନଲିଆରେ ହଉ କି ନଦୀରେ ହଉ ଯାଉଛେ ବେଲେ ସେଟା ଆମେ ଉହୁଲୁଛେ କହେସୁଁ। ଲେକିନ୍ ଆମର୍ ଯେନ୍ କଟକୀ ଭାଷା ଅଛେ, ଏମାନେ କାଣା କହୁଛନ୍? ଭାସୁଛି। ସେଟା ଉହୁଲୁଥିଲେ ବି ଭାସୁଛି, ଆଉ ଉପଲିଥିଲେ ବି ଭାସୁଛି। ଇଥି ଫେର୍ କହେବେ ଆମର୍ ସମ୍ବଲପୁରୀ ଭାଷା ଖରାପ, ତାକର୍ ଭାଷା ଭଲ୍ ଭାଷା। ବହୁତ ବଢ଼ିଆ ଆଜ୍ଞା। ଆଉ ଇମାନେ ଆଉ ଗୁଟେ ବାକ୍ୟର ବେଶୀ ବ୍ୟବହାର କରସନ୍, ଯେନ୍ଟା କି ଚା ଟିକେ ଆଣିଲୁ ଖାଇବା, ଚା ଟିକେ ଖାଇବା, ଚାହାକେ ପରେ ଇମାନେ ଖାଏସନ୍। ଠିକ୍ ଅଛେ ଆଜ୍ଞା, ତୁମେ ଯଦି ଚାହାକେ ଖାଉଛ ବେଲେ ମୁଢ଼ିକେ ତ ପିଉଥିବ ତୁମେ। ଚାହାକେ ଯଦି ଖାଉଛ ବେଲେ ମୁଢ଼ିକେ ପିଉଥିବ। ଇଥି ଫେର୍ କହେବେ ଆଜ୍ଞା, ଆମର୍ ଭାଷା, ଆମର୍ ସମ୍ବଲପୁରୀ ଭାଷା ଖରାପ, ତାକର୍ ଭାଷା ଭଲ୍। ବହୁତ ବଢ଼ିଆ। ତ ଆଜ୍ଞା, କହିଦେବାର୍ ଲାଗି ଚାହେମି କି ଆମର୍ ସମ୍ବଲପୁରୀ ଭାଷାର ବି ନିଜସ୍ୱ ବ୍ୟାକରଣ ଅଛେ, ନିଜସ୍ୱ କବିତା ଅଛେ, ନିଜସ୍ୱ ଅଭିଧାନ ଅଛେ, ନିଜସ୍ୱ ଗୀତବାଦ୍ୟ ଅଛେ। ଆଜ୍ଞା ଦେଖୁନ୍, ସମ୍ବଲପୁରୀ କବିତା, ସମ୍ବଲପୁରୀ ଭାଷାରେ କବିତା ଲେଖିକି ଡକ୍ଟର ହଲଧର ନାଗ ଆଜ୍ଞା ପଦ୍ମଶ୍ରୀ ଉପାଧିରେ ସମ୍ମାନିତ ହେଇଛନ୍। ଆପଣମାନେ ସମସ୍ତେ ଜାନିଛନ୍। ତାଙ୍କର୍ କବିତା ଆଜ୍ଞା ଦେଶ ବିଦେଶରେ ଲୋକ୍ ପଢୁଛନ୍, ଏତ୍କି ଭଲ୍ ଲାଗୁଛେ ତାହାକୁ। ଆଉ ବି ଏନ୍ତା ବହୁତ ଲେଖକମାନେ ଅଛନ୍ ଆମର୍ ସମ୍ବଲପୁରୀ ଭାଷାରେ, ଯେନ୍ମାନେ ବହୁତ କିଛି ଲେଖି ଯାଇଛନ୍, ଯେନ୍ତା କି ଡକ୍ଟର ସତ୍ୟନାରାୟଣ ବହିଦାର ଆଜ୍ଞା, ପ୍ରଫୁଲ୍ଲ କୁମାର ତ୍ରିପାଠୀ ଆଜ୍ଞା, ଆଉ ବି ଏନ୍ତା ବହୁତ ଅଛନ୍, ନୀଳମାଧବ ପାଣିଗ୍ରାହୀ ଆଜ୍ଞା, ବହୁତଟେ ଅଛନ୍ କବି, ଲେଖକମାନେ, ଯେନ୍ଟା କି ବହୁତ କିଛି ଲେଖିଛନ୍ ଆମର୍ ସମ୍ବଲପୁରୀ ଭାଷାରେ। ତାପରେ ଆଉ ଗୁଟେ କଥା ଦେଖୁନ୍ ଆଜ୍ଞା, ଆମର୍ ସମ୍ବଲପୁରୀ ଗୀତ ଯେନ୍ଟା କି ରଙ୍ଗବତୀ, ସମସ୍ତେ ଜାନିଛନ୍ କେତେ ମିଠା ଗୀତ। ଦେଶ ବିଦେଶରେ ଲୋକ୍ ଶୁନୁଛନ୍। ସେ ଗୀତକେ ଗାଇକି ଆମର୍ ସମ୍ବଲପୁର, ଆମର୍ ପଶ୍ଚିମ ଓଡ଼ିଶାର ଗାୟକ ଜିତେନ୍ଦ୍ର ହରିପାଲ ଆଜ୍ଞା ପଦ୍ମଶ୍ରୀ ଉପାଧିରେ ସମ୍ମାନିତ ହେଇଛନ୍। କେଡ଼େ ଗର୍ବର କଥା ଆଜ୍ଞା ଆମର୍ ଲାଗି। ତ ଆମର୍ ଭାଷାଟା ଆଜ୍ଞା ବହୁତ ମିଠା ଭାଷା। ଆଉ ଯେତ୍କି ବେଲେ ଆପଣମାନେ କହେସନ୍ କି ଆମର୍ ସମ୍ବଲପୁରୀ ଭାଷାଟା ଗୁଟେ ଅଶାଳୀନ ଭାଷା ଏ, ଖରାପ ଭାଷା ଏ, ଆମର୍ ଭାଷାର ଯେତ୍କି ବେଲେ ବଦନାମ ହେସି, ଆମର୍ ସମ୍ବଲପୁରିଆ ଛୁଆ, କୋଶଲ ମାଟିର୍ ଛୁଆ, ମା ସମଲେଇର୍ ଛୁଆ ହିସାବରେ ଆମକୁ ଚାହେସି, ହେଥିର୍ଲାଗି ଆମେ ଦୁଇ ପଦ୍ କହେବାର୍ ଲାଗି ବାଧ୍ୟ ହେଲୁ। ଇ ସବୁ ଜିନିଷ୍ ଲାଗି ଆଜ୍ଞା ଆପଣମାନେ କହୁଛନ୍ କି ସମ୍ବଲପୁରୀ ଭାଷା ଖରାପ ଭାଷା, ଅପମାନ କରୁଛନ୍ ତାହାକେ। ତାପରେ ଆମର୍ ଯେନ୍ କୋଶଲ ସଂଗ୍ରାମୀମାନେ ଅଛନ୍, ତାହାକୁ ଆପଣମାନେ କହୁଛନ୍ ଦେଶଦ୍ରୋହୀ ଆନ୍। ତ ଆଜ୍ଞା, ଇ ସବୁ ଜିନିଷ୍ ଲାଗି ଆଜି ଦେଖୁନ୍, ସ୍ୱତନ୍ତ୍ର କୋଶଲ ରାଜ୍‌ର ଦାବି ଉଠୁଛେ ସବୁବେଲେ, ଆଉ ଆଗ୍‌କେ ବି ଏନ୍ତା ଉଠବା। ଯେନ୍ ହିସାବରେ ଆମର୍ ପଶ୍ଚିମାଞ୍ଚଳକେ ଅବହେଳା କରି ଆସୁଛେ, ସବୁ କ୍ଷେତ୍ରରେ କରି ଆସୁଛନ୍, ସେଥିଲାଗି ସ୍ୱତନ୍ତ୍ର କୋଶଲ ରାଜ୍‌ର ଦାବି ଉଠୁଛେ ଆଉ ଆଗ୍‌କେ ବି ଉଠବା। ତ ଆଜ୍ଞା, କେନ୍ସି ଭାଷାକେ ବି ଅପମାନ କରବାର୍ କାହାରିର ଅଧିକାର ନାଇଁନ। ଆମେ ବି ବହୁତ ଗୁଡ଼ିଏ ଭାଷା ବ୍ୟବହାର କରୁଛୁଁ, ହିନ୍ଦୀ, ଓଡ଼ିଆ, ଇଂରାଜୀ। ଆମେ ସବୁ ଭାଷାକେ ଭଲ୍ ପାଏସୁଁ ଆଜ୍ଞା, ସବୁ ଭାଷାକେ ରେସପେକ୍ଟ ଦେସୁଁ। ତ ଇଟା ଖାଲି ଯେନ୍ ଆଜ୍ଞାମାନେ କହେସନ୍ କି ସମ୍ବଲପୁରୀ ଭାଷା ଅଶାଳୀନ ଭାଷା ଏ, ଖରାପ ଭାଷା ଏ, ଜଙ୍ଗଲି ଭାଷା ଏ, ସେମାନଙ୍କୁ ଖାଲି ଇଟା ଜବାବ ଥିଲା। ଆଉ ଆମେ ବି ସବୁ ଭାଷାକେ ଭଲ୍ ପାଏସୁଁ, ରେସପେକ୍ଟ କରସୁଁ। ତ ବାସ୍ ହେତ୍କି କହେମି। ବହୁତ ବହୁତ ଧନ୍ୟବାଦ। ଜୟ ହିନ୍ଦ, ଜୟ ମା ସମଲେଇ।